ପଦମପୁର ଟିଭି ଦେଖୁଥିବା ସବୁ ଦର୍ଶକ ମାନଙ୍କୁ ଜୁହାର। ଆମେ ଅଛୁଁ ପାଇକମାଲ ବ୍ଲକ ଟେମରି ପଞ୍ଚାୟତ ଚନ୍ଦୁପାଲି ଗାଁ ପାଖେ, ଗୋଡ଼ଦ୍ୱାର ଖୋଲ। ଗୁଟେ ଆମର ଜଙ୍ଗଲ ଅଛେ, ଆଉ ସେ ଜଙ୍ଗଲରେ ପ୍ରତି ବୁଧ ମାସେ ସଂକ୍ରାନ୍ତି ଦିନେ ଗୁଟେ ପୂଜା ହେସି। ଆଉ ଆମର୍ ସାଙ୍ଗେ ଅଛନ୍ ସୁଢ଼ାର ଯିଏ ଝାକର୍ ଅଛନ୍, ତାଙ୍କର୍ ନୁ କଥା ହେମା ଆଉ ଜାନମା ଯେ ଇ ଯେନ୍ ପରମ୍ପରା ଚାଲିଛେ, କାଁଥିର୍ ଲାଗି ହେସି ଆଉ କାଁଥିର୍ ଲାଗି କରସନ୍, ତାଙ୍କର୍ ନୁ ଶୁନିକରି ଆମେ ଜାନମା। ଲିଙ୍ଗରାଜ ବରିହା, ଝାକର୍, ସୁଢ଼ା। ଆମରଟା ଇଟା କେତେ ବର୍ଷ ବୁଢ଼ାମାନେ କରି ଆସୁଥିଲେ, ଇଆଡ଼େ ଅଢ଼ୁଆଲ ପାହାଡ଼ ନିକେ ଆସିଛୁ ଇଟା ଗୋଡ଼ଦ୍ୱାର। ମୋର୍ ନାଁ ଗୋବିନ୍ଦ ରଣା। ହଁ, ଆଜ୍ଞା, ଏଇ ଯେନ୍ ଧାନ୍ଦୁପାଲି ପାଖେ ଏଇ ଯେନ୍ ଜଙ୍ଗଲର ଯେନ୍ ଉପରେ ଯେନ୍ ଗୁଟେ ପୂଜା ହଉଛେ, କାଣା ତାର ପରମ୍ପରା ଅଛେ, କାଣା କେଭୁ ହଉଛେ, ଟିକେ ସୂଚନା ଦେବେ ଖାଲି। ଆମର୍ ଏ ମୋଡ଼ଖୋଲ ଅଢ଼ୁଆଲ ପାହାଡ଼, ଇଟା ଆମର୍ ତିନ୍ ଖଣ୍ଡ ଗାଁର ନେଇକରି ଇଟା ଗୋଡ଼ଦ୍ୱାରକେ ଆମେ ଗୁଟେ ଗୁଟେ ଗାଁରେ ପୂଜା କରୁଛୁଁ। ଏ ଆମର୍ ପରମ୍ପରାରୁ ଆମେ ପ୍ରତ୍ୟେକ ବୁଧ ମାସର୍ ସଂକ୍ରାନ୍ତି ଦିନେ ଆମେ ଏନ୍କେ ପୂଜା କରି ଆଏସୁଁ। ଆଉ ଇ ପୂଜା କରିକରି ଇନ ସଭେ ଆମେ ଇନ ତାହାକୁ ଦର୍ଶନ ପାତି କରିକରି ଆମେ ଘରକେ ଯାଏସୁଁ। ଆଉ ସେଦିନେ ଆମର୍ ଇନ ଘୋର ବର୍ଷା ହେସି। ପ୍ରତ୍ୟେକ ଆମର୍ ଆଗର୍ ବୁଢ଼ାମାନେ କରି ଯାଉଥିଲେ, ତାପରେ ଇହାଦେ ଆମେ ତ ପରେ ଆଉଛୁଁ, ବେଲେ ଏନ୍ତା କରିକରି ପରମ୍ପରାରୁ ଚାଲି ଆସୁଛେ। ଆଉ ନାଁ ମହେନ୍ଦ୍ର ପ୍ରଧାନ, ଗ୍ରାମ ସୋଢ଼ା। ଆଉ ଇ ଯେନ୍ ଆଜି ଆମେ ବୁଧ ମାସର୍ ସଂକ୍ରାନ୍ତି ଦିନ ଯେନ୍ ଆସିଛୁଁ, ଆମର୍ ଅଢ଼ୁଆଲ ପାହାଡ଼ର ଧାନୁପାଲି ପାଖେ ଯେନ୍ ଅଛେ ଆମର୍ ଗୋଡ଼ଦ୍ୱାର ଖୋଲ, ସେନ ଆମେ ପ୍ରତିବର୍ଷ ପୂଜା କରସି। ଆଉ ଇତାର୍ କିମ୍ବଦନ୍ତୀ ଆଗନୁ ଅଙ୍ଗିରା ଋଷିଙ୍କର ପୁତ୍ର ସେ ମୋଡ଼ଖୋଲରେ ତାକର୍ ବାସସ୍ଥାନ ଥିଲା। ମୋଡ଼ଖୋଲରୁ ଆସିକରି ଗୋଡ଼ଦ୍ୱାରରେ ବି ତାକର୍ ବାସସ୍ଥାନ ଆଉ ମୋଡ଼ଖୋଲରେ ବି ତାକର୍ ବାସସ୍ଥାନ ଥିଲା। ସେଥିର୍ ଲାଗି ଆମେ ସେ ଋଷିଙ୍କୁ ପୂଜା କରାଯାଏସି। ତାର୍ ସାଙ୍ଗେ ଆମର୍ ଡଙ୍ଗର ଦେବତାଙ୍କୁ ଆଉ ଇନର୍ ମୋଡ଼ଖୋଲରେ ଯେତ୍କି ବି ଇଷ୍ଟ ଦେବା ଦେବୀ ଯେତ୍କି ବି ଅଛନ୍, ସମସ୍ତଙ୍କୁ ଇନ ପୂଜା କରାହେସି, ଝାଙ୍କରଙ୍କର ଦ୍ୱାରା ପୂଜା କରାହେସି। ଆଉ ଇନ ଯେନ୍ ଝରଣା ଟିକେ ବାହାରସି ଅଷାଢ଼ ମାସେ, ସେ ଝରଣା ଇନ ପୂଜା କଲେ ଶୁଖିଥିଲେ ବି ଝରଣା ବହେସି, ଯେନ୍ତା କି ଆମର୍ ଇନର୍ ଦେବୀ ଦେବତା ସତ୍ ଅଛନ୍ ବୋଲି ଆମର୍ ଧାନୁପାଲି ଗ୍ରାମବାସୀ ଆଉ ସୋଢ଼ା ଗ୍ରାମବାସୀ ଆମର୍ ସଦୃଢ଼ ବିଶ୍ୱାସ ଅଛେ ଦେବାଦେବୀଙ୍କର ଉପରେ, ଆଉ ସେଥିର୍ଲାଗି ଆମେ ପ୍ରତିବର୍ଷ ଏ ଜାଗାକେ ପୂଜା କରି ଆଏସୁଁ। ଇନ ଯେନ୍ ସେ ଗୁଟେ ଯେନ୍ ଝରଣା ନୁ ଯେନ୍ ପାଣି ଯାଉଛେ ଆଜ୍ଞା, ଏ ପାଣି ତ ଇନ ପାଖେ ପାଖେ ଯେନ୍ ଅଞ୍ଚଳରେ ଲୋକ୍ ଚାଷ୍ କରୁଛନ୍, ବିଭିନ୍ନ ଗାଁ କେ ଯାଉଥିବା। ତ କେତେ କଣ ଗାଁ କେ ପାଏନ୍ ଯାଉଛେ ଆଉ କାଣା କହେବେ ସେ ବାବଦରେ? ଇ ଝରଣାର ପାଣି ଯେନ୍ ଯାଉଛେ ଜଙ୍ଗଲରୁ, ଏଥିନ୍ ଧାନୁପାଲି, ବୁକରାମୁଣ୍ଡା ଆଉ ସୋଢ଼ା, ଏଥିନ୍ ଅତି କମରେ 200 ହେକ୍ଟର ଉପରେ ଜମି ଇ ପାଏନ୍ରେ ଲୋକ୍ ଚାଷୀମାନେ ଉପକୃତ ହେଇପାରୁଛନ୍ ଗୁଟେ ଫସଲ ଲାଗି। କିନ୍ତୁ ବର୍ଷା ହେଲେ ପାଣି ଯାଉଛେ, ବର୍ଷା କମିଗଲେ ପାଣିଟା ଧାରଟା କମି ଯାଉଛେ ପୁରା। ତ ଏଇ ଯେନ୍ ପାଣି ଯେନ୍ ଯାଉଛେ, ଯଦି ସରକାର ତ ଏବେ ବିଭିନ୍ନ ଜାଗାରେ ଲକ୍ଷ ଲକ୍ଷ କୋଟି କୋଟି ଟଙ୍କା ଖର୍ଚ୍ଚା କରୁଛନ୍, ତ ଏଇ ପାଏନ୍ କେ ନେବାର୍ ଲାଗି ଯଦି ସରକାର ଆଉ କାଣା ଯଦି ବ୍ୟବସ୍ଥା କଲେ, ଆଉ ଟିକେ ଚାଷୀମାନେ ପାଏନ୍ ପାଇ ପାରତେ। ସରକାରଙ୍କର ଯଦି ଏଇ ଜାଗାକେ ଯଦି ଦୃଷ୍ଟି ଆକର୍ଷଣ ଟିକେ ହେତା, ଆଉ ଇନୁ ଯଦି ପାଏନ୍ କେ ଯଦି ସୁରକ୍ଷା କରିକେ ଯଦି କେନାଲ ମାଧ୍ୟମରେ, କେନାଲ ତ ଟିକେ ଆମର୍ ମାଟି କାମ ହିସାବେ ଅଛେ, ତାହାକେ ଯଦି କିଛି କଂକ୍ରିଟ କରି କରି କିମ୍ବା ମାଟି କାମ କରି କରି ବି ଏଇ ଜାଗାନୁ ନିଆ ଯାତା, ଆଉ କିଛି ଶହ ଶହ ଏକର ଚାଷୀ ଭାଇମାନେ ବି ଉପକୃତ ହେତେ। ତାର୍ ସାଙ୍ଗେ ଆମର୍ ଯେନ୍ ମାନଙ୍କର ଜମିକେ ପାଏନ୍ ଇହାଦେ ଲାଗି ନି ପାରବାର୍, କେନାଲ ହେଲେ, କେନାଲ ଦ୍ୱାରା ତାକେ କେନାଲକେ ଆମର୍ ସୁଲିସ ମାନେ ଦେଇଦେଲେ, ସେ ଭାଇମାନଙ୍କର ଚାଷକେ ବି ପାଏନ୍ଟା ଯାଏତା, ସେମାନେ ବି ଉପକୃତ ହେଇପାରତେ ଚାଷୀମାନେ।